ଆଜ୍ଞା, ଓଡ଼ିଶାର ପ୍ରଧାନ ଖାଦ୍ୟ ବାସି ପଖାଲ୍ ବୋଲସନ୍ ଆଜ୍ଞା। ଦେଖୁନ୍, ସତ୍ କଥା ଏକା, ଆମେ ମାନେ ଚାଷ୍ କାମ୍ କରୁଛାଁ, କାମ୍ କରିଯୁଛାଁ, ଆରୁ ବାସି ମୁଠେ ଖାଇଦେଲେ ସକାଲୁ ବେଲ୍ ବୁଡ଼ି ଯାଉଛେ ଆଜ୍ଞା। ସେ ବାସି ମୁଠେ ନେ ଆମେ ସକାଲୁ ବେଲ୍ ବୁଡ଼ା ତକ୍ କାମ୍ କରୁଛାଁ, ଭାବୁନ୍। ସେ ନୁନ୍ ଟିକେ, ମିର୍ଚା ଟିକେ, ଉଇଲ୍ ଗୁଟେ ଧରିକରି ବାସି ମୁଠେ ଖାଇଦେନା ବଲେ ଆମର୍ ପେଟ୍ ବି ପୁରବା, ଇଆଡ଼େ କାମ୍ କରବାର୍ ବି ଆରାମ୍ ସେ ଫିଟିଂ ନେ କରିପାରମା ଆଜ୍ଞା, ବୁଝଲେ କି ନି? ତ ଚାଲୁନ୍, ଆଜି ଟପିକ୍‌ଟା କାଣା ଅଛେ, ସେ ଟପିକ୍‌କେ ନେଇକରି କଥା ହେମା। ଆରୁ ଆପଣମାନେ ଯଦି ବି ନୂଆ ନୂଆ ମୋର୍ ଚ୍ୟାନେଲ୍‌କେ ଦେଖୁଛନ୍, ମୋର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଆପଣ କେନ୍ କେନ୍ ଗାଁନୁ ଦେଖୁଛନ୍ ଯେ କମେଣ୍ଟ ଗୁଟେ ବି କରିଦେଇଥିବେ ହୋ, ମୁଇଁ ଜାନିପାରମି। ଦେଖୁନ୍ ଆଜ୍ଞା, ସରକାର ତରଫରୁ ଦୁଇଟା ବଡ଼ ଘୋଷଣା ଆସିଛେ। ସେ ଘୋଷଣାଟା କାଣା, ଆପଣମାନକେ ମୁଇଁ ଗୁଟେ ଗୁଟେ କରି ବୁଝଉଛେଁ, ଆପଣମାନେ ମନ ଧ୍ୟାନ ଦେଇକରି ଶୁନୁଥୁନ୍ ଆଜ୍ଞା, ବୁଝଲେ କି ନି? ଦେଖୁନ୍, ପହଲା କଥା ତ ଆପଣମାନଙ୍କର ରାସନ କାର୍ଡ଼ରେ e-KYC ନି ହେବାର୍। ଯେନ୍ ଲୋକଟା e-KYC ନେଇ ହେବାର୍, ସେ ଲୋକଟା 3 ମାସ୍ ଭିତରେ ନେଇ କରବେ ବେଲେ ଆପଣଙ୍କର ରାସନ କାର୍ଡ଼ରେ ନାଁ ମାନେ ଯେନ୍ ଅଛେ, ସେ ନାଁଟା କାଟି ଦିଆଯିବା। ଆପଣଙ୍କର ରାସନ କାର୍ଡ଼କେ କାଟିଦେବେ ହୋ, କଇଁଚି ନେ ଧରିକରି ନି କାଟନ୍, ଉପରୁ କର କାଟିଦେବେ, ଆପଣମାନେ ଚାଉଲ୍ ନେଇ ପନ୍ ଆଜ୍ଞା, ବୁଝଲେ କି ନି? ସେଥିର୍ ଲାଗି ଆପଣମାନେ ଯାର୍ଟା e-KYC ନି ହେବାର୍, ଆପଣମାନେ ଯାଉନ୍ ପଞ୍ଚାୟତକେ, ଆପଣ ଯେନୁ ଚାଉଲ୍ ଆନସନ୍, ସେ ଠାନ୍କେ ଯାଉନ୍, ଆର୍ ଆପଣଙ୍କର ରାସନ କାର୍ଡ଼କେ e-KYCଟା କରିଦେଇଥୁନ୍ ଆଜ୍ଞା, ବୁଝଲେ କି ନି? 20,58,000 ଲୋକର୍ଟା ରାସନ କାର୍ଡ଼ କାଟା ହେଇଛେ, କଇଁଚି ଧରିକରି ରାସନ କାର୍ଡ଼କେ କାଟି ଦେଇଛନ୍, ଆର୍ ସେମାନେ ଚାଉଲ୍ ପାଇ ନି ପାରବାର୍। ବହୁତ ଲୋକର୍ଟା ହଇରାଣ ହେଇଯାଇଛେ ଆଜ୍ଞା, ବୁଝଲେ କି ନି? 20,58,000 ଲୋକର୍ଟା ରାସନ କାର୍ଡ଼କେ କାଟି ଦେଇଛନ୍ ସରକାର। କାଁଥି ଲାଗି କାଟିଛନ୍? ସେ ଲୋକର୍ e-KYC ନି ହେବାର୍ ବୋଲିକରି ସେ ଲୋକଟାକେ କାଟି ଦେଇଛନ୍। 3 ମାସ୍ ଟାଇମ୍ ଦେଇଛନ୍ ସରକାର। ଆପଣମାନଙ୍କରଟା ବି e-KYC ନି ହେବାର୍ ବୋଲେ ଜଲ୍ଦି କରି ଯାଇକରି ଆପଣଙ୍କରଟା e-KYCଟା କରିଦେଇଥୁନ୍ ଆଜ୍ଞା, ବୁଝଲେ କି ନି? ଟେନସନ୍ ନେବାର୍ ନି ନା, ଆପଣଙ୍କର ପଞ୍ଚାୟତରେ ହଉଛେ, ଆପଣ ଯଉନ୍ ରାସନ କାର୍ଡ଼କେ ଧରିକରି ଯଉନ୍, ଆରୁ ଆପଣଙ୍କରଟା e-KYCଟା କରିଦଉନ୍ ଆଜ୍ଞା, ବୁଝଲେ କି ନି? ତ 2 ନମ୍ବର ଅପଡେଟ୍ ହଉଛେ, ଆରୁ ଆପଣମାନଙ୍କର ପାଖେ ଛୁଆ ପିଲାମାନେ ତ ଅଛନ୍, ଆର୍ ସେ ଛୁଆ ପିଲାମାନକେ, ଯେନ୍ ଛୁଆମାନକେ 5 ବର୍ଷ ପୁରି ଯାଇଛେ, ସେମାନକେ ଆପଣମାନଙ୍କର ରାସନ କାର୍ଡ଼ରେ ସାମିଲ କରିପାରବେ ଆଜ୍ଞା, ବୁଝଲେ କି ନି? ସେ ଛୁଆମାନକେ ଆପଣଙ୍କର ରାସନ କାର୍ଡ଼ରେ ମିଶେଇ ପାରବେ। ଆରାମସେ 5-5 କେଜି ଚାଉଲ୍ ପାଉଥିବେ ଆପଣଙ୍କର ଛୁଆମାନଙ୍କରଟା ବି। ସେଥିର୍ଲାଗି ଆପଣଙ୍କର ଛୁଆମାନକେ 5 ବର୍ଷ ହେଲାନ ବୋଲେ ଯାଇକରି ଆପଣଙ୍କର ରାସନ କାର୍ଡ଼ରେ ବସେଇ ଦଉନ୍ ନାଁଟା, ଆରାମସେ ଚାଉଲ୍ ମାନେ, ମାଣ୍ଡିଆ ମାନେ, ଗହମ ମାନେ ପାଉଥିବେ ଆଜ୍ଞା, ବୁଝଲେ କି ନି? ଆର୍ ବାସି ମୁଠେ ଧରିକରି ନୁନ୍ ମିର୍ଚା ଟିକେ ଚିଟକି ଦେଇକରି ବାସି ମୁଠେ ଘିଚି କରି ଖାଇଦେବେ ଯେ କେଡ଼େ ସ୍ୱାଦ ଲାଗ୍ବା ଆଜ୍ଞା, ବୁଝଲେ କି ନି? ଆରୁ ଭିଡ଼ିଓଟା ଏତେ ଥିଲା। ଆପଣମାନକେ ନିହାତି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୁଟେ କରି ଦେଇଥିବେ ଆଜ୍ଞା। ଯେନ୍ତା ଆମେ ନୂଆ ନୂଆ ଭିଡ଼ିଓ ମାନେ ଛାଡ଼ୁଥିମୁ, ଆପଣମାନଙ୍କର ପାଖେ ଆକାଶେ ଉଡ଼ିଲା ଉଡ଼ାଜାହାଜ ହାତରେ ନି ବସିକେ, ସେନ୍ତା ଉଡ଼ି ଉଡ଼ି କରି ଯିବା, ଆପଣଙ୍କର ମୋବାଇଲରେ ସାଙ୍ଗେ ସାଙ୍ଗେ ନୋଟିଫିକେସନ୍‌ଟା ପଲେଇ ଆଏବା। ଆପଣମାନେ ସେ ଭିଡ଼ିଓକେ ଦେଖିକରି ସବୁ କିଛି ଗୁଟେ ଗୁଟେ ଶିଖି ପାରବେ ଆଜ୍ଞା, ବୁଝଲେ କି ନି? ଧନ୍ୟବାଦ।